ଆପଣମାନଙ୍କର ସ୍ୱାଗତ ଅଛି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଆପଣମାନେ ଯଦି ଇ ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଥିବାର ବେଲ୍ ଆଇକନ୍କେ ବି କ୍ଲିକ୍ କରିଦେବେ। ଆର୍ ଯଦି ଭଲ୍ ଲାଗଲା ବୋଲେ ଲାଇକ୍ ବି କରିଦେବେ, ଆର୍ ଯଦି ଭଲ୍ ଲାଗଲା ବୋଲେ ଆପଣମାନଙ୍କର ସାଙ୍ଗମାନଙ୍କର ସାଙ୍ଗେ ସେୟାର କରି କରି କମେଣ୍ଟ ବି କରିପାରବେ। ତ ଆଜି ଆମେ ଦେଖୁଛେ ଆମର୍ ହନି ବରି କେନ୍ତା କରି ଆମର୍ ବଗିଚାରେ ଚରସନ୍, କେନ୍ତା ଖେଲସନ୍। ତ ଆଜି ଷ୍ଟାର୍ଟ କର୍ମା ଭିଡ଼ିଓ। ଚାଲୁନ୍, ମୁନ୍କାକେ ଖୁଲମା। ଦେଖୁନ୍, ଇ ଦୁଇଟା ବାହାରି ଗଲେ। ତ ଦୁଇଟା ଚରୁଛନ୍। ଇଆଡ଼େ ଭାଗୁଛେ। ତ ଦେଖୁନ୍, ପିଞ୍ଜରାକେ ଚାବୁଛେ। ଇ ଫୁଲର ପତର ଖାଉଛେ, ଦେଖୁନ୍। ହରି ମିର୍ଚା ପତର ଖାଇବି। ଦେଖୁନ୍, ଫୁଲ ପତର ଦୁଇଟା ଖାଉଛନ୍। ତ ଏ ଭାଗୁଛେ, ଏ ବି ଭାଗୁଛେ। ଏ ଗେଟ୍ ଏମାନକେ ବନ୍ଦ କରିଦେମା। ତ ଏବେ ଟାଇମ୍ ହଉଛେ 6। ଏମାନକେ ଆଜି ଚରାବାରଟା ଲେଟ୍ ହେଇଗଲା। ଏମାନେ ଖାଇବାଟା ନୁରୁଛନ୍। ଦେଖୁନ୍, ବାଇଗଣ ପତର ଖାଇ ପଡ଼ିଲି। ଏବେ ନି ଖାଇବା। ତ ସେମାନେ ସିଆଡ଼େ ଯାଉଛନ୍। ଦେଖୁନ୍, ସିଆଡ଼େ ଯାଉଛନ୍। ଇଆଡ଼େ ଆସୁନ୍। ତ ଏଇ ଦୁଇଟା ପାଖେ ପାଖେ ରହୁଛନ୍। ଗୁଟେ ସିଆଡ଼େ ଭାଗଲା ଆରୁ ଗୁଟେ ବି ସିଆଡ଼େ ଭାଗଲା। ଆରୁ ମୁଇଁ ଗୁଟେ କଥା କହେବାକେ ଚାହୁଁଛେଁ, ଆପଣ ତ ଭିଡ଼ିଓ ଖାଲି ଦେଖୁଛନ୍, ମାତ୍ର ପୁରା ନାଇଁ ଦେଖବାର୍, ଆରୁ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ ନାଇଁ କରବାର୍ ଆର୍ ପଲଉଛନ୍। ତ ଭାଇ, ସବସ୍କ୍ରାଇବର ଆମରଟା ଖାଲି 11ଟା ହେଇଛେ। ତ ଖୁବ୍ ନୁ ଖୁବ୍ କରବାର୍ ଲାଗି ଚେଷ୍ଟା କରନ୍ ଆର୍ ବେଲ୍ ଆଇକନ୍କେ ବି ଦବେଇ ଦିଅନ୍। ତ ଆଜିର୍ ଲାଗି ଏତେ ଏକା। ତ ରଖୁଛୁଁ, ବାଏ ବାଏ।